ନମସ୍କାର, ଝରଣା କଳାହାଣ୍ଡି ବ୍ଲଗର୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ଭିଡ଼ିଓଟା ଏନ୍ଜୟ କର। ଇନ ମୁଇଁ ରାନ୍ଧୁଛେଁ କଲମ ଡାଲ୍। କଲମ ଡାଲ୍ ରାନ୍ଧବାର୍ ଲାଗି କଢ଼େଇ ବସେଇ ଦେଇଛେଁ। ଆଉ କଢ଼େଇ ବସେଇକିନା କଢ଼େଇ ଗରମ ହେଇଯାଇଥିଲା, ଭଲ୍ ଗରମ ହେଇଯାଇଥିଲା, ଟିକେ ନାଇଁ ସେ ଭଲ୍ ଗରମ ହେଇଯାଇଥିଲା ନା, ସେନ ମୁଇଁ ଟିକେ ତେଲ୍ ପକେଇ ଦଉଛେଁ। ଦେଖିପାରୁଥିବେ, କଢ଼େଇନେ ତେଲ୍ ପକେଇଦେଲି। ଅବଶ୍ୟ ତେଲ୍‌ନେ ଟିକେ ପାଣି ଲାଗି, କଢ଼େଇନେ ପାଣି ତେଲ୍ ପକେଇଦେଲା ପରେ ଟିକେ ଛିଟ୍ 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 କଲା। ଲଙ୍କା ପକେଇ ଟିକେ କଞ୍ଚା ଲଙ୍କା ପକେଇଛେଁ। ଆଉ କଞ୍ଚା ଲଙ୍କା ପକାଲେ ମତେ ବହୁତ ଡର୍ ଲାଗ୍ସି, କାଏଁ କି ସେ ଦନ୍ତା ଫ୍ରାଏ ହେସି କି ନାଇଁ ପଡ଼ିଯାଏସି। ସେଥିଲାଗି କଞ୍ଚା ଲଙ୍କା ଭଲସେ ନାଇଁ ଫୁଟୁ ଫୁଟୁ ନାଇଁ ପିଆଜ୍ ପକେଇଦେଲି। ପିଆଜ୍‌କେ ଟିକେ ରେଡ଼୍ ହେବାକେ ଦେମା। ଆଉ ପିଆଜ୍ ଟିକେ ରେଡ଼୍ ହେଲା, ପିଆଜ୍ ଯଦି ଆପଣମାନେ ଜଲ୍ଦି ରେଡ଼୍ କରବାକେ ଚାହୁଁଛନ୍ ତ ସେନ ନିକେ ଲୁନ୍ ଟିକେ ବି ପକେଇଦେବେ, ଯଦି ବ୍ୟସ୍ତତା ଭିତରେ ରାନ୍ଧବାକେ ଚାହୁଁଛନ୍ ବେଲେ। ତ ମୁଇଁ ଇନ ନୁନ୍ ନୁନା କିଛି ନାଇଁ ପକେଇ, ଖାଲି ଏନ୍ତା ଛାଡ଼ିଦେଲି, ଟିକେ ରେଡ଼୍ ହେବାକେ ଛାଡ଼ିଦେଲି। ତ ଇନ ମୁଇଁ ତେନ୍ତୁଲିକେ ନେଇକେ ଫୁଲେଇ ଦେଇଥିଲି, ବେଶୀ ଟାଇମ୍ ଫୁଲେଇ ଦେଇଥିଲି, ଅଧ ଘଣ୍ଟା 40 ମିନିଟ୍ ଫୁଲେଇ ଦେଇଥିଲି। ତାର୍ ମଞ୍ଜିକେ ନେଇକେ ବାହାର କରିଦେଲି। ମଞ୍ଜିକେ ବାହାର କରିକିନା, ମଞ୍ଜିକେ ବାହାର କରିଦେଇକିନା, ବାହାର କରିଦେଲି, ମଞ୍ଜିକେ ବାହାର କରିଦେଲି। ଇନ ଅଛି କଲମ ଡାଲ୍, ଏଟା କେତେଟା କଲମ ଡାଲ୍ ଥିଲା। କଲମ ଡାଲ୍ ହଉଛେ ଆମର୍ ଦେହ ଲାଗି ବହୁତ ଭଲ୍। ମୁଇଁ ତ ଆଗ ନାଇଁ ଖାଉଥିଲି, ଭଲ୍ ନାଇଁ ଲାଗୁଛି। କଲମ ଡାଲ୍ ଦେଖିଲେ ମୋର୍ ଇରିଟେସନ୍ ଲାଗିଛି, କାଣା ଗୋଟେ ଏଇଟା ତମର ଖାଉଛ ବୋଲି କହୁଥିଲି। ସେଥିର୍ଲାଗି ମୋର୍ ହଜବେଣ୍ଡ ଥରେ ଖାଇକିନା ଦେଖ, ଭଲ୍ ନାଇଁ ଲାଗଲେ ସୁଧେ ନାଇଁ ଖାଅ ବୋଲି କହିଲେ। ସେଦିନ ମତେ ଖାଇଲି ପରେ ମତେ ଭଲ୍ ଲାଗିଲା କଲମ ଡାଲ୍। ସେଥିର୍ଲାଗି ମୁଇଁ କଲମ ଡାଲ୍ ଏବେ ଖାଉଛେଁ ଟିକେ ଟିକେ। ତ ଇନ ହେଇଯାଇଥିଲା ନା, ପିଆଜ୍ ଟିକେ ରେଡ଼୍ ହେଇଯାଇଥିଲା ନା, ତ ମୁଇଁ ଇନ ତେତେଲ୍ ପାନି ଟିକେ ପକେଇଦେଲି ଆର୍ ନୁନ୍ ଟିକେ ପକେଇଦେଲି। ତ ବେଶୀ କଲମ ଡାଲ୍ ହେଇଯାଇଥିଲା, ତ ସେଟାକେ ମୁଇଁ ଅଧା ଅଧା କରିଦେଲି, ଦୁଇଟା ଜାଗାରେ ଡିଭାଇଡ଼୍ କରିଦେଲି। ଆଉ ଗୋଟେ ଜାଗାଟା ରାନ୍ଧମୁ ଆଉ ଗୋଟେ ଜାଗାଟା କାଲ୍‌କେ ରାନ୍ଧମୁ ବୋଲିକିନା। ତ ଏଇଟା ତେତେଲ୍ ପାନି ବି ଫୁଟି ଆସିଥିଲା ନା, ତ ଏଇନ ମୁଇଁ କଲମ ଡାଲ୍‌କେ ପକେଇଦେଲି। ଆପଣମାନେ ତେତେଲ୍ ଯଦି ନାଇଁ ଖାଉନ୍, ତାହେଲେ ନାଇଁ ଟମାଟର୍‌ନେ ବି ରାନ୍ଧବ, ହେନ୍ତା କିଛି ନାଇଁ ଯେ ତେତେଲ୍‌ନେ ରାନ୍ଧବ ବୋଲିନା, ବଟ୍ ତେତେଲ୍‌ନେ ଟିକେ ରାନ୍ଧଲେ ଟିକେ ଭଲ୍ ଲାଗ୍ସି। ତେତେଲ୍ କଥା ତ ଜାନିଛ, ଆଉ କାଣା କହେବି। ତ ଇନ ମୋର୍ ଭଏସ୍ ଶୁନି ହଉଛେ କି ନାଇଁ ଶୁନି ହେବା ମୁଇଁ କହି ନାଇଁ ପାରେ, କାଏଁ ଯେ ବେଲେ ନିକେ ଉପରେ ନିକେ ଡେକ୍ ଲାଗିଛେ, ସେ ଲାଗି ନାଇଁ ବି ଶୁନି ହଉଥିବା, ଧୀରେ ବି ଶୁନି ହଉଥିବା। ତ ଇନ କଲମ ଡାଲ୍ ଗୋଟେ ସାଇଡ଼୍ ହେଇଗଲା, ତ ଆଉ ଗୋଟେ ସାଇଡ଼୍ ମୁଇଁ ଓଲଟେଇ ଦଉଛେଁ। ଏଟା ସେନ୍ତା ରାନ୍ଧଲେ ଭଲ୍ ଲାଗ୍ସି। ତ ଗୋଟେ ସାଇଡ଼୍ ହେଇଗଲା, ଆଉ ଗୋଟେ ସାଇଡ଼୍ ଓଲଟେଇ ଦେଲି, ଆର୍ ଟିକେ ରଖିଦେମି, ପାଣି ଟିକେ ଉଠିଗଲା, ଏନ୍ତା ରଖିଦେବି। ତାପରେ ପାଣି ଟିକେ ଗଲା ପରେ ପାଣି ମୋର ପୁରା ଉଠି ଯାଇଥିଲା, ଭଲ୍ ହେଇଯାଇଥିଲା କଲମ ଡାଲ୍। ଆର୍ ଆପଣମାନେ ବିଲିଭ୍ କରବେ କି ନାଇଁ କରବେ, ମୁଇଁ ନାଇଁ କହିପାରେ, ବାକି ଏନ୍ତା କିନା ରାନ୍ଧଲେ ବହୁତ ଟେଷ୍ଟ ଲାଗ୍ସି ଆଉ ବହୁତ ଭଲ୍ ଲାଗୁଥିଲା। ଆଉ ମୁଇଁ ତାରପରେ ଗ୍ୟାସ୍‌ଟା ମୁଇଁ ବନ୍ଦ କରିଦେଲି। ଆଉ ଇନ ମୁଇଁ ଦେଖୁନ୍ କାଣା କାଣା ରାନ୍ଧିଛେଁ: ବାଇଗନ୍ ଭଜା, ଡାଲ୍, ଆଉ ଜହ୍ନି, ତାପରେ ଆଉ ଗୋଟେ ଡାଲ୍, ମୁଗ୍ ଡାଲି, ଆଲୁ ଭଜା, ଦହି ବାଇଗଣ ଏନ୍ତା ରାନ୍ଧିଥିଲି। ଆର୍ ବାଇଗନ୍ ଭଜା ଦେଖୁନ୍ ତିନ୍ ଚାରିଟା କରିଥିଲି, ବେଶୀ ନାଇଁ କରିଥି। ଆଉ ଗୋଟେ ବାଇଗନ୍‌କେ କରିଥିଲି, ତ ଇନ ଅଛେ ସେତ୍କିଟା। ଆଉ ଦହି ବାଇଗଣରେ ମୁଇଁ ନାଇଁ ରାନ୍ଧିଥି, ମୋର୍ ମା ରାନ୍ଧିଥିଲେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ।